ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଆଜି ଆପଣମାନଙ୍କର ଲାଗି ବହୁତ ବଢ଼ିଆ ବିହନଧାନଟେ ଯେନ୍ଟାକି ଦର୍ଶକ ବନ୍ଧୁ ଆନିକରି ଆଇଛେ। ଆଜି କଥା ହେମା ବେଲେ ଦର୍ଶକ ବନ୍ଧୁ, ମେନ୍ କଥା ହଉଛେ ବିହନ ବାଛବାରଟା। ଦେଖୁନ୍, ଯଦି ଆପଣମାନେ ଭଲ୍ ବିହନଟେ ବାଛିକରି ଚାଷ କରବେ, ସବୁଠାରୁ ଅଧିକ ଆୟ ଦେଖବାକେ ମିଲିବା ଓ ସବୁଠାରୁ ଅଧିକ ଅମଲ ଦେଖବାକେ ମିଲିଥିସି। ସେ ଭିତରେ କଥା ହେମା ବେଲେ ଦର୍ଶକ ବନ୍ଧୁ, ଅଧିକ ଆୟ ହେଉଥିବା, ରୋଗ ପୋକ ବି ନାଇଁ ଲାଗୁଥିବା, ଧାନ ନାଇଁ ପଡୁଥିବା, ନାଇଁ ଝଡୁଥିବା ଓ କମ୍ ପାଣିରେ ବି ଯେନ୍ଟାକି ଚାଷ ହେଉଥିବା, ସେ ଭଳିଆ ଭେରାଇଟି। ଇଟା ଯେନ୍ଟାକି ଦର୍ଶକ ବନ୍ଧୁ, ଆଁଟ୍ ଜାଗା ବା ଢିପ୍ ଜାଗା ବା ମାଲ୍ ଜାଗା ବା କମ୍ ପାଣି ରହୁଥିବା ଜାଗାରେ ଆପଣମାନେ କେନ୍ ଭେରାଇଟିଟା ଯେନ୍ଟାକି ଆପଣମାନେ ଚାଷ କରିପାରବେ, ସେ ଭଳିଆ ଭେରାଇଟି ଆପଣମାନକେ ବିହନ ଧାନଟା ଯେନ୍ଟାକି ଆନିକରି ଆଇଛେ। ଆଉ ଗୋଟେ କଥା ସୁନ୍ ରଖବେ ଦର୍ଶକ ବନ୍ଧୁ, ବିହନ ପକାଲା ଟାଇମ୍ରେ ଆପଣମାନେ ବିହନ ବିଶୋଧନ କରିନେବେ, କାଏଁଥିର୍ ଲାଗି କି ଆପଣମାନକେ ଫଙ୍ଗସ୍ ଜନିତ ରୋଗ ଯେନ୍ଟାକି ଦେଖବାକେ ନେଇ ମିଲେନେ। ଏବେ ଯେନ୍ଟାକି କଥା ହେମା ବେଲେ ଦର୍ଶକ ବନ୍ଧୁ, ଆପଣମାନେ ଦେଖିପାରୁଛନ୍ VNR ସିଡ୍ସର ମହାବଲୀ ନାଁରେ ଆପଣମାନେ ଏଇ ଭେରାଇଟି ପାଇପାରବେ। ଇଟା ଯେନ୍ଟାକି ଦର୍ଶକ ବନ୍ଧୁ, ଇମ୍ପ୍ରୁଭ୍ ଭେରାଇଟି, ଇମ୍ପ୍ରୁଭ୍ ପେଡ଼ି। ଇଟା ଯେନ୍ଟାକି ଆମେ କଥା ହେମା ବେଲେ ଇମ୍ପ୍ରୁଭ୍ ଭେରାଇଟି ବୋଲେ ଯେନ୍ଟାକି ଦର୍ଶକ ବନ୍ଧୁ, ଗଲା ବର୍ଷ ଜାତିକେ ନେଇକରି ଇ ବର୍ଷ ଯେନ୍ଟାକି ନୂଆ ଜାତି ଯେନ୍ଟାକି ତିଆରି କରାଯାଏସି, ତାହାକେ ଆମେ ଇମ୍ପ୍ରୁଭ୍ ଭେରାଇଟି ବୋଲିକରି କହିଥିସୁଁ। ଆଉ ଇମ୍ପ୍ରୁଭ୍ ଭେରାଇଟି ବୋଲି ତାହାକେ ଯେନ୍ଟାକି କୁହାଯାଏସି। ଇଟା ଯେନ୍ଟାକି ଦର୍ଶକ ବନ୍ଧୁ, ମହାବଲୀ ନାଁରେ ଇ ଭେରାଇଟି ପାଇପାରବେ। ଇଟା 110ରୁ 115 ବା 115ରୁ 120 ଦିନ ଭିତରେ ଇ ଧାନଟା ଅମଲ ହେଇଯାଏସି ଦର୍ଶକ ବନ୍ଧୁ। 115 ଦିନିଆ ଧାନ ଇ ଧାନଟା ସବୁଠାରୁ ତ ବହୁତ ମୋଟା ରହେସି ଓ ଅଧିକ ଓଜନ ବି ଆଏସି ଇ ଭେରାଇଟି। ଆରୁ ଆମେ ଯଦି କଥା ହେମା ବେଲେ ଦର୍ଶକ ବନ୍ଧୁ, ରୋଗ ପୋକର ଯଦି ଆମେ ସହନ ଶକ୍ତି କଥା ହେମା ବେଲେ, ରୋଗର ଯଦି ଆମେ କଥା ହେମା ବେଲେ, BLB ବା ବ୍ଲାଷ୍ଟ ରୋଗର ଯେନ୍ଟାକି ସହନ ଶକ୍ତି ରହିଛେ। ଏବେ ଯେନ୍ଟାକି ଦର୍ଶକ ବନ୍ଧୁ, ଆମେ ଦେଖମା ବେଲେ ଇଟା ଯେନ୍ଟାକି ଆମର୍ 6 କେଜିଆ ପ୍ୟାକେଟ୍ ରଖିଛେ, 6 କେଜିଆ ପ୍ୟାକେଟ୍। ଆପଣମାନେ ଯେନ୍ଟାକି 1 ଏକର ପ୍ରତି ମିନିମମ୍ 12 କିଲୋ ଧାନ ପହ୍ଲା ପକେଇ ପାରବେ ଓ ଆପଣମାନେ ଧାନକେ ରୁଇ ପାରବେ। ଏବେ ଯେନ୍ଟାକି ସମୟ ଯେନ୍ଟାକି ହେଇ ସାରଲାନ ଦର୍ଶକ ବନ୍ଧୁ, ଜୁନ୍ ଆପଣମାନେ ପହେଲାରୁ ଲାଷ୍ଟ ପର୍ଯ୍ୟନ୍ତ ବା ଜୁଲାଇ ଫାଷ୍ଟ ପର୍ଯ୍ୟନ୍ତ ଆପଣମାନେ ଯେନ୍ଟାକି ପହ୍ଲା ପକେଇ ନେବେ ଓ 20ରୁ 25 ଦିନ ଭିତରେ ଆପଣ ଧାନଟା ରୋଇ ନେବେ, ଯେନ୍ଟାକି ସବୁଠାରୁ ଅଧିକ ଆୟ ଦେଖବାକେ ମିଲିଥିସି। ଆରୁ ଇ ଭିତରେ ଯଦି କଥା ହେମା ଦର୍ଶକ ବନ୍ଧୁ, ଇ ଧାନଟା ବହୁତ ବଢ଼ିଆ, ଗୁଟେ ଗଛ ପ୍ରତି ମିନିମମ୍ 15ରୁ 18ଟା ଲେଖା ଯେନ୍ଟାକି ପିଲ୍ ବି ଆଏସି ଓ ତାର୍ ବହୁତ ଲମ୍ବା ଲମ୍ବା କେଣ୍ଡା, ମିନିମମ୍ 22ରୁ 25 cm ପର୍ଯ୍ୟନ୍ତ ତାର୍ କେଣ୍ଡାର ଲମ୍ବା ରହେସି। ଓ ଆମେ ଯଦି କେଣ୍ଡାର ମଞ୍ଜି ଯଦି କଥା ହେମା ବେଲେ ଦର୍ଶକ ବନ୍ଧୁ, ଗୁଟେ କେଣ୍ଡାରେ ଆମର୍ 250ରୁ 300ଟା ପର୍ଯ୍ୟନ୍ତ ବି ମଞ୍ଜି ରହେସି। ବହୁତ ବଢ଼ିଆ ଭେରାଇଟି। ଆରୁ ଏବେ କଥା ହେମା ଦର୍ଶକ ବନ୍ଧୁ, ଇ ଭେରାଇଟିଟା ଯେନ୍ଟାକି ଆପଣମାନେ ଚାଷ କରବେ, ଆରାମସେ ଆପଣ ମରୁଡ଼ିର ବି ସହନ ଶକ୍ତି ରହିଛେ, କମ୍ ଦିନିଆ ଧାନ, ଆପଣମାନେ ଅଧିକ ଆୟ ବି ଇ ଭେରାଇଟି କରିପାରବେ। ଯଦି ଭଲସେ ଆମେ ଚାଷ କର୍ମା ଆରୁ ଭଲସେ ସାର୍ ଖତ ଯଦି ଦେମା ବେଲେ ଦର୍ଶକ ବନ୍ଧୁ, ଇ ଭେରାଇଟିକେ 25 କୁଇଣ୍ଟାଲରୁ 28 କୁଇଣ୍ଟାଲ ପର୍ଯ୍ୟନ୍ତ ଆପଣମାନେ ଆୟ କରିପାରବେ। ବହୁତ ବଢ଼ିଆ ଭେରାଇଟି। ଇ ଭେରାଇଟି ଆପଣମାନେ ଯେନ୍ଟାକି ଦୁକାନ ମାଧ୍ୟମରେ ବା ଅନଲାଇନ୍ ମାଧ୍ୟମରେ ବା ଆପଣମାନେ ଆମର କମେଣ୍ଟ ମାଧ୍ୟମରେ ଯଦି କମେଣ୍ଟ କରବେ ବୋଇଲେ ବି ଆପଣମାନେ ଇ ଭେରାଇଟି ପାଇପାରବେ। ଆରୁ ଆପଣମାନେ ଇ ବର୍ଷ 2026 ଖରିଫ ଋତୁରେ କେନ୍ ଭେରାଇଟି ଚାଷ କରୁଛନ୍, ଆମକେ କମେଣ୍ଟ ମାଧ୍ୟମରେ ଜଣାବେ। ନମସ୍କାର ଦର୍ଶକ ବନ୍ଧୁ।